ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ସେଟା ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଟାଇମ୍ ହେଇଗଲାନ 6:30, ଆଉ ଇହାଦେ ଦିନ ହଉଛେ ଆଜି ଶନିବାର। ତ ସକାଲୁ ଇଟା ଆମର୍ କାମ୍ ଧାମ୍ ସରଲାନ, ଆଉ ଚାହା ବି ପିଇ ସାରଲୁନ ଥରେ ଥରେ, ଯେନ୍ଟାକି ଜଲ୍ଦି ଉଠିକରି ଗଧା ପଧା ସାରିକରି, ଘରର୍ କାମ୍ ସରିକରି। ତ ଉଠିକରି ଗାଧି କରି ଚାହା ଟିକେ ନି ପିଇଲେ ନିକେ ଭଲ୍ ଏଖା ନି ଲାଗେ। ତ ଚାଲୁନ୍, ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ହଉଛେ ଶନିବାର ଆଉ ସକାଲୁ ପଢ଼ା। ତ ଲୋପାର ବାପା ଇହାଦେ ସ୍କୁଲ ଯିବେ ବେଲେ ସେଥିର ଲାଗି ତାକର୍ ଲାଗି ଟିଫିନ୍ ଟିକେ ବନାମୁ। ରାତିରେ ରୁଟି କରସୁଁ, ରଖିଦେଇଥିସି ନିକେଁ, ବେଲେ ବର୍ଷା ହଉଛେ ବେଲେ କାଲି କମ୍ କରିଥିଲୁ, ହେନ୍ତା ବେଶୀ ନାଇଁ କରିନ, କମ୍ କମ୍ ଖାଇଲୁ, ବରା ଟିକେ ଖାଇ ଦେଇଥିଲୁ ବୋଲିକରି। ଆଉ ସନ୍ଧ୍ୟାରେ କାଣା ଟିକେ ଖାଇଦେବେ ବେଲେ ନିକେଁ ଆର୍ ଟିକେ ବି ଇଚ୍ଛା ନି ଲାଗେ ତାର୍ ମାନେ ଖାଇବାର୍ ଲାଗି ରାତିରେ। ବେଲେ ସେଥିର ଲାଗି କମ୍ ରୁଟି କଲୁ, ଆଉ ଯେ ନାଇଁ ବି ଅଗଲେନ ବେଶୀ। ତ ଇହାଦେ ଇଟା ଯାଉଛୁଁ ଗରମ ଗରମ ସେ ରୁଟି ଖାଇମି ବେଲେ କିଏ କେନ୍ଟା ଖାଇବେ ଯେ ସେଟା କରମୁ। ତ ଅଟା ନାନୀ ଚିଟକି ଦେଲେନ, ଆଉ ଯେ ପରିବା କାଟି ଦେଇଛନ୍, ଯାଉଛେଁ ସତଲା ବସେଇଦେମି, ଯେନ୍ଟା କି ଆମର୍ ଲୌକି ଝୋଲ୍ ବନେଇଦେମି। ତ ହେଟା କରିଦେବେ ବେଲେ ନିକେ ରୁଟିରେ ବହୁତ ଟେଷ୍ଟି ବି ଲାଗ୍ସି, ଆଉ ଯେ ନିକେ ଭଲ୍ ଲାଗ୍ସି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍ ମୂଲରୁ ଶେଷ ତକ୍ ଆଜି କାଣା କାଣା ଡେଲି ରୁଟିନ୍ରେ ଦଉଛେଁ। ତ ଆପଣମାନେ ଦେଖିପାରବେ ମୋର୍ ନାକରଟା ଏଇଟା, ସେ ମୁଇଁ ଯେନ୍ ପିନ୍ଧିଲି ନିକେ ସେଟା ବଦଲେଇ ଦେଇଛେଁ ବେଲେ ଏଇଟା ଅଡ଼ ଅଡ଼ ଲାଗୁଛେ ଟିକେ। ବାକି ବେଲେ ବହୁତ ଦିନ ହେଲାନ ଛୋଟ୍ଟା ପିନ୍ଧିଲି କିନି, ସେଥିର ଲାଗି। ଆଉ ଇଟା ଯାଇଥିଲି ବିହାଘର୍, ଗରମର ଲାଗି ତ ବା କିଛି ବି ପିନ୍ଧି ନି ହେବା। ଆଉ ମତେ ଇ ମୋର୍ ମୋତିମାଲି ଛିଡ଼ି ଯାଇଥିଲା ଯେ ଭଲ୍ ନି ଲାଗୁଥେ। ମୁଇଁ ଇଟା ପୁରା ଅଚିନ୍ତା ପିନ୍ଧସି, ଯେନ୍କେ ବି ଯାଅ ପୁରା ଅଚିନ୍ତା ପିନ୍ଧି କରି ଯାଅ, ଭଲ୍ ଲାଗ୍ସି। ତ ଇଟା ପିଙ୍କ କଲର୍ର ସେ ସୁନା ମାଲିରେ ଯେନ୍ ଗୁନ୍ଥସନ୍ ସେଥିଟା ଥିଲା, ଆଉ ଇ ଲାଲ୍ ମୋତି ସବୁ ଛିଡ଼ି ଛିଡ଼ି ନିକେ ଅଧା ସରିଗଲାନ। ବେଲେ ଇଟା ମୁଇଁ ମିଶେଇ କରି ମାଲି ଗୁନ୍ଥିଛେଁ, କେନ୍ତା ଦିଶୁଛେ ଯେ କହେବେ। ହାତ୍ ଦରଦ୍ ହେଇଯାଉଛେ ପୁରା ଇଆଡ଼ୁ ଭିଡ଼ିଓ କରବେ ବେଲେ। ମୋର୍ ତ ଷ୍ଟାଣ୍ଡ ମାନେ ସବୁ ଭାଙ୍ଗି ଗଲାନ, ସେଲ୍ଫି ଷ୍ଟାଣ୍ଡ ବି। ଆଉ ଅନଲାଇନ୍ ମଗାଲେ ବି ନିକେଁ ସେଟା ମାନେ ଭଲ୍ ଏକା ନି ପଡ଼ବା। ଆଗ 5000 ଟଙ୍କା ସୁନା ହଉଥିଲା ଯେ ଲୋକ୍ ଟିକେ ହେଲେ ଘିନି ପାରୁଥିଲେ, ଯେନ୍ ପହେଲା ପହେଲା ତାର୍ ମାନେ ଯେତେବେଲେ ଆମେ ଜାନଲା ବେଲେ। ତ ଏବେ ତ ବୁଆ ଲାଖେ ଟଙ୍କା ପୁରା ସୁନା ରେଟ୍ ହେଇଗଲାନ। କାଣା କି ଯେନ୍ଟା ଗୁଟେ ଛିଡ଼ି ଗଲେ ଜାଣା ଗଲେ ବଦଲାବାକେ ବି ଡର୍ ଲାଗୁଛେ। ତାର୍ ପଲଟିଆ ଏନ୍ତା ମାଲି ପଛେ ପିନ୍ଧିଲେ ଭଲ୍ ଏ, ଆର୍ ଭଲ୍ ବି ଲାଗ୍ସି। କେନିକେ ଗଲେ ଅଚିନ୍ତା ବି ଯ, ସୁନା ରୂପା ବି କିଛି ନାଇଁ, ତାମାନେ ଭଲ୍ ଲାଗ୍ସି ତାମାନେ। ଖାଲି କାନେ ସାରେ ଯଦି ପିନ୍ଧଲ, ମୁଇଁ ତ ସେ ଚେପାଲା ଘିନଲା କାନଟା ମାନେ ପିନ୍ଧି ନି ପାରେ, ଖାଲି ରିଙ୍ଗ ବାଗିନ୍ଟା ନିକେ ପିନ୍ଧି ପାରସି। ଆଉ ହେନ୍ତା ଚେପା ଚୁପିଟା ଟିକେ ବେଶୀ ନି ଯାଏ ମୋର୍ କାନେ, ବେଲେ ଚେପେଇ ହେଇକରି ନିକେ ପାଜେ। ଆର୍ ସୁନାଟା ବି ଯେନ୍ ଚେପାଲାଟା ନି ଥିସି କେଁ, ଯେନ୍ ସେ ଯେନ୍ ଇଟା କଲଭଉଁରି ନି ଥାଇକରି ତାର୍ ଇଟା ଥିସି ବେଲେ ନିକେ, ସେଟା ବି ପିନ୍ଧିଦେବେ ବେଲେ ପୁରା ପାଚି ଯାଏସି ସାଙ୍ଗେ ସାଙ୍ଗେ। ହେଥିର ଲାଗି ମୁଇଁ ରିଙ୍ଗ ବେଶୀ କରି ପିନ୍ଧସି। ଆଉ ରିଙ୍ଗ ବାଗିନ୍ଟା ନିକେ ପିନ୍ଧିଥିଲେ, ଘିନଲାଟା ବି ଯଦି ରିଙ୍ଗ ପିନ୍ଧିଲେ ବି ନିକେ କିଛି ନି ହୁଏ। ହେଥିର ଲାଗି ମୁଇଁ ଘିନଲାଟା ବି ପିନ୍ଧସି, ବହୁତ ଭଲ୍ ଲାଗ୍ସି ମତେ। ବାକି ଇଟା ଯେଇ ନି ପାରବାର୍ ଦୁକାନ୍କେ ଯେ କିଛି ନି ଆନି ପାରବାର୍। ଆଉ ବଲାଙ୍ଗୀର ଯିବେ ବୋଇଲେ ନିକେ କେନ୍ କାମରେ, ମେଡିକାଲ କାମ୍ କେନ୍ଥିରେ ଯିବେ ବୋଇଲେ ଆର୍ କେହନି ନିକେ ଯେଇ ନି ହୁଏ, ସେନ୍ତା ହେଇଯାଏସି। ବୋଇଲେ କେନ୍ ଦୁକାନ୍କେ ଯିବେ ବୋଇଲେ ଆର୍ ଲୋପା ବାପା ନିକେ ଖରାଖୁରି ହେଲା ବୋଇଲେ ସେ ଆର୍ ପୁରା ମୁଟେ ନି, ପୁରା ଏଡ଼େ ତୁଡ଼େ ବୁଝିଥିଲେ ବଢ଼ିଆ, ନି ବୁଝିଥିଲେ ନିକେ କେତେ ଘିନୁଛ କାଣା ଗୋ ବୋଲସନ୍ ବୋଇଲେ ନିକେ, ସେଥିର ଲାଗି ତାକର୍ ମୁଡ୍ ଦେଖିକରି ମୁଇଁ ଯାଏସି ଦୁକାନ୍ ପାତିକେ। ତ ଚାଲୁନ୍, ରହୁନ୍ ଭିଡ଼ିଓରେ। ତ ଏଇଟା ଟିଫିନ୍ ହେଇଗଲାନ, ଆଉ ଏଇଟା ଆମର୍ ଯେନ୍ ଲୌକି ଝୋଲ୍ କରିଦେଇଛେଁ, ସନ୍ତୁଲା କିଛି ବିନା ମସଲାରେ। ହେଟା ହେନ୍ତା କରି କରିଦେଲେ ନି ରୁଟିରେ ଖାଏସନ୍। ଆଉ ଯେ ଲୋପା ବାପା ଲାଗି ରୁଟି କରିଦେଲି, ଦେଲିନ, ସେ ଖାଇକରି ଗଲେନ, ବୋଇଲେ ଟାଇମ୍ ହେଇଗଲାନ। ଆଉ ଏଇଟା ପରଟା କରିଦେଇଛେଁ, ସମସ୍ତେ ଖାଇବେ। ଆଉ ଯେ ଇଟା ଅଟା ଟିକେ ରଖିଦେଇଛେଁ, ବଡ଼ ଦାଦା ଯଦି ଖାଇବେ ବେଲେ ଗରମଟା ରୁଟି ଖାଇମି ବୋଲସନ୍, ସେ ବି ପରଟା। ତ ଟିଫିନ୍ ପତର୍ ହେଟା ଖାଇଲେନ, ବେବାକେ ବି ଦେଇଦେଲୁନ, ମୁନି ଖାଉଛେ, ଦାଦା ଘରେ ବି ଖାଉଛନ୍। ଏଇ, ହେଦେ ଚପଲ ଅଛେ, ଚପଲ, ଚପଲ। ବାଲ୍, ବାଲ୍ ଅଛେ। ଏଇ, ତଲକେ ପଲେଇ ଯିବା। ଏ ଚାଲବାନ ତୁମର ପିଲା ଜଲଦି ଜଲଦି। ହେଁ? ହେଦି, ହେଦି? ହଁ। ହଁ, ଠିଆ, ଉଠବା, ଉଠବା, ଜଲଦି ଉଠବା। ହଏ, ଦାଁତ ବି ହେଲାନ ଯେ। ହେଟା କଟା ବଛା କରିକି ରଖିଥିଲି, ଯେହେତୁ ଟିଫିନ୍ ଟୁଫାନ୍ ଖାଇ ସାରଲୁ ବଏଲେ ହେଟା କଟା ବଛା କରିଦେଇଥିଲି ନ ଆଗରୁ। ଆଗରୁ କରିଦେଇଥିବି ବଏଲେ ନିକେ ରାନ୍ଧି ହେସି ଠିକ୍ ଅନୁସାରେ। ତାପରେ କାଟି କରି ହେଟା ଆସୁଥିଲି ବେଲକେ ନିକେ ଜିତୁ ଆନି ଦେଇଥିଲେ ତାକର ପୁଅକେ, ଯେନ୍ଟାକି ଆମର୍ ନାତି ପୁତୁରାର ପୁଅ। ତ ସେ ଇହାଦେ ରଙ୍ଗୁଛେ, ଠିଆ ଉଠବାକେ କଲାନ, ବହୁତ ମଜା ଲାଗୁଛେ। ତ ଆନିକରି ହେନ୍ତା ପଟିରେ ଶୁଏଇ ଦେସନ୍, ଉଲ୍ଟା ଉଲ୍ଟି କରସି କିନି, ସେଥିର ଲାଗି ତ ଖଟେ ଶୁଏଇ ଦେଲେ ତଲେ ପଡ଼ିଯିବା ବୋଲିକରି। ତ ହେଟା ସଖାଲୁ ଆଜି ଆନିଥିଲେ ବଏଲେ ନି ସନ୍ଧ୍ୟାରେ ବି ଆନସନ୍, ତ ସନ୍ଧ୍ୟାରେ ଟିକେ ଭିଡ଼ିଓ କରି ନି ହୁଏ। ତ ଆନିଛନ୍ ବଏଲି ଆର୍ ହେଟା କଲି, ବହୁତ ବଢ଼ିଆ ରଙ୍ଗୁଛେ ଆର୍ ଖେଲୁଛେ ଯେ ବହୁତ ମଜା ଲାଗୁଥିଲା। ତ ଛୋଟ୍ ଛୋଟ୍ ଛୁଆମାନଙ୍କର ଇହାଦେ ଟାଇମ୍ ରଙ୍ଗବାର୍, ହେନ୍ତା ଜିନିଷ୍ ମାନେ ଆର୍ କେନ ଦେଖବାକେ ମିଲୁଛେ, ଛୁଆମାନେ ବଡ଼୍ ହେଇଗଲେ। ତ ଆମର୍ ଛୁଆମାନେ ଛୋଟ୍ ଥିଲା ବେଲେ ହେନ୍ତା ରଙ୍ଗାରଙ୍ଗି ସବୁ କରୁଥିଲେ। ତ ଇଟା ନିକେ ରାନ୍ଧବାର୍ ଆରମ୍ଭ କରିଦେଲିନ। ତ ଅଧାତିଆ ହେଟା ରାନ୍ଧିଥିଲି, ଆଉ ଯେ ନିକେ କର୍ଲା କୁର୍ଲି ଭଜା କରିଥିଲି, ପୁଟଲ୍ ଭାଜି କରି ରଖିଦେଇଛେଁ। ସବୁ ହେନ୍ତା ଆଜି ହେନ୍ତା ଇଆଡ଼ୁ ସିଆଡ଼ୁ ହେଇକରି କାମ୍ କରୁଛେଁ। ପରେ ଇଟା ଦୁଇ ଖଣ୍ଡ ଖୁରିଗିନା ଥିଲା ବଏଲେ ନିକେ ସେଟାକେ ଧୁଇ ଧୁଆ ଦେସି ବଏଲି, ଆଉ ଯେ ହେଟା ଧୁଇ ଧୁଆ ଦଉଛେଁ, ଫେର୍ ରନ୍ଧା ବଢ଼ା କରମି। ତ ଆଜି ନିକେ ଖଡ଼ା ଇଟା ଥିଲା ବଏଲେ, ସବୁଦିନ ତ ବେସାର୍ ବୁସିର୍ କରୁଛୁଁ ବଏଲେ ଇଟା ଆଜି ଖଡ଼ାକେ ପୁରା ଏନ୍ତା କରି ଇଟା ଭାଜିଛୁଁ ଚିପ୍ସ ବାଗିନ୍, ବହୁତ ଟେଷ୍ଟି ଲାଗୁଥିଲା। ଏନ୍ତା କରି ଭାଜିବେ। ହେଇଗଲାନ। ଦାଏଲ୍କେ ପରଝି ଦେମା। ଇହାଦେ ପୁଟଲ୍ ରାନ୍ଧମି। ତେଲ୍ ଗରମ୍ ହେଇଗଲାନ, ଇନ୍କେ ଭାଜିଦେମି ଲାଲ୍ କରି। ଦେଇଦେଲିନ, ଲାଲ୍ କରି ଭାଜି। ମୋର୍ ରନ୍ଧା ସରିଥିଲାନ, ଫେର୍ ଚିଙ୍ଗ୍‌ରି ଆନ୍‌ଲେ ଆଜି, ଚିଙ୍ଗ୍‌ରି ବିକି ଆନିଛନ୍। ବହୁତ୍ ଦିନୁ ଇଟା ପାଇଛୁଁ ଚିଙ୍ଗ୍‌ରି, ଇଥର ତ ଚିଙ୍ଗ୍‌ରି ନି ଖାଇଥାଇ ପୁରା ବର୍ଷ ସାରା ଭଲିଆଟା। ତ ଚିଙ୍ଗ୍‌ରି ଇଟା ଆନିଛନ୍, ଇଟା ବାକି ଭଜା କରିଦେମି। ଇଟା ଧୁଇ ଧୁଆ କରି ଦେଖୁନ୍, ଇଟା ତେଲ୍‌ରେ ଟିକେ ଆଘ ଭାଜି ଦେଇଛେଁ, ସବୁ ସୁଖ୍ ସୁଖା ତାମାନେ କାଢ଼ି ଦେଇଛେଁ। ଆଉ ଯେ ହେଥିରେ ଦେମି ପାତଲଘଣ୍ଟା କାଟି ଦେଇଛେଁ, ଅଦା କାଟି ଦେଇଛେଁ, ଲେସୁନ୍ କାଟିଛେଁ, ଉଇଲ୍ ଟିକେ, ଉଇଲ୍ ଦୁଇଥିରେ ଦେମି, ଶାଗ୍‌ରେ ବି ଦେମି, ଆଉ ଏଟା କଞ୍ଚା ମିର୍ଚା ଦେମି, ଚିଙ୍ଗ୍‌ରିରେ ଏତେ ଦେମି, ଆଉ ଇ ଶାଗ୍ ବି ଇଟା ରାନ୍ଧମି। ତାର୍ ପରେ ଏତେ ରନ୍ଧା ସରଲେ ମୋର୍ ରନ୍ଧା ସରିଯିବା। ଚାଲୁନ୍ ଫେର୍ ଚିଙ୍ଗ୍‌ରି କେନ୍ତା କରି ଭଜା କରୁଛେଁ। ତ ଜିରା ଟିକେ ଦେଇଦେମା, ତାପରେ ଅଦା ଦେଇଦେମା, ଆଉ ଯେ ଲେସୁନ୍ ଦେଇଦେମା। ଏଟା ଟିକେ ଲାଲ୍ ହେଇଯାଉ। ଉଇଲ୍ ଦେଇଦେମା। କଞ୍ଚା ମିର୍ଚା ଦେଇଦେମା ଆଉ ଭାଜିମା। ହେଇଗଲାନ ଉଇଲ୍, ତାପରେ ଚିଙ୍ଗ୍‌ରି ଲଗେଇଦେମା। ତାପରେ ଏଥିରେ ଦେଇଦେମା ପାତଲଘଣ୍ଟା। ତ ନୁନ୍ ଦେଇଦେମା ଲାଗ୍‌ବା ଯେତେ। ଆଉ ଏଥିରେ ଟିକେ ଚଟପଟାର୍ ଲାଗି ନିକେ ଚିନି ଟିକେ ନ ଦେମା ଜଷ୍ଟ। ତ ଦେମା ମିର୍ଚା ଗୁଣ୍ଡ ଚାମଚେ, ଯେହେତୁ ଟିକେ ରାଗ୍ ବା କଞ୍ଚା ମିର୍ଚା ଟିକେ। ଚିମଠା ଧର। ଇହାଦେ ରନ୍ଧା ସରଲାନ, ହେତେ ବେଲୁ ରାନ୍ଧି କରି ବି। ତ ଇଟା ଭଜା ଭାଜି ଦେଇଛେ, କର୍ଲା ଆଉ ଯେ ଖଡ଼ା, ତାପରେ ଇଟା ମୁଗ୍ ଦାଲ୍ ହେଇଗଲାନ, ଆଉ ପୁଟଲ୍ ତରକାରୀ ଯେନ୍ଟାକି ଶୁଖା କରି କରିଛେଁ। ଆଉ ଇଟା ଆମର୍ ବାରିର୍ ଶାଗ୍ ତୁଲିଥିଲି ବୋଇଲେ ଇଟା ରାନ୍ଧି ଦେଇଛେଁ ଖଡ଼ା ଶାଗ୍, ପୁରା ଫ୍ରେଶ୍ ଫ୍ରେଶ୍ ତୁଲିକରି ରାନ୍ଧିଲେ ନି ତାର୍ ବାସ୍ନା ବହୁତ ଚହଟି ଯାଉଛେ ପୁରା, ଉଇଲ୍ ଦେଇକରି ଭାଜି କରି ରାନ୍ଧିଛେଁ। ଆଉ ଆମର୍ ଚିଙ୍ଗ୍‌ରି ଭଜା ଆଜିକା। ତ ବହୁତ ଦିନ ପରେ ଇଟା ଚିଙ୍ଗ୍‌ରି ମିଲିଛେ, ତ ଭଜା କରିଦେଇଛୁଁ। ତ ରନ୍ଧା ସରଲାନ ଇହାଦେ।